ଜୁହାର, ଜୟ ମା ସମଲେଇ। ହେଦିନେ ଆପଣମାନକୁ ଯେନ୍ତା ଦେଖାଲୁ ଆମେ ମୋଟର ଗାଡ଼ି, ଏଖେନ୍ ମାନେ ନୂଆ ଷ୍ଟକ୍ ଆଇଯାଇଛେ, ଯେନ୍ଟା କି ବ୍ୟାଟେରୀ ବାଲା ଏ, ଅଟୋମେଟିକ୍ ଚଲବା, ଲାଇଟ୍ ହେଲେ ଦେଇଛେ ସେତି, ପ୍ଲସ୍ ହାତ ଗୋଡ଼ ହେଲେ ଉପର ତଲ କରବା। ତ ଆମନେ ଏଖେନ୍ ଫାଇନାଲି ଆଇଯାଇଛେ ଗୁଟେ ରୋବୋଟ ଗାଡ଼ି। ତ ସେଟା ଆସୁନ୍ ଦେଖମା ଅନବକ୍ସିଂ କରିକିରା, ସେତି କାଁ କାଣା ଦେଇଛେ, ଫିଚର୍ସ କାଁ କାଣା ଅଛେ, ସବୁ ଦେଖମା। ଆସ ଦେଖମା ସେ ରୋବୋଟ ଗାଡ଼ିଟା। ତ ଇଟା ଦେଖିପାରୁଥିବ, ସେ ରୋବୋଟଟା ଇଟା। ତ ଦେଖିପାରୁଥିବ କେନ୍ତା ବଢ଼ିଆ ଦିଖୁଛେ, ଯେନ୍ତିକା ମ୍ୟୁଜିକ୍ ଦେଇଛେ, ଲାଇଟ୍ ଦେଇଛେ, ଆଁଖ୍ ଥିଲେ ଲାଇଟ୍ ଜଲବା, ତାର୍ ଉପରେ ପଙ୍ଖା ଗୁଟେ ହେଲେ ଦେଇଛେ, ସେଟା ହେଲେ ଚଲବା। ତ ଇଟା ଦେଖୁନ୍ କେନ୍ତା କାଁ କାଣା ଅଛେ। ତ ଇଥି ଦେଖିପାରୁଥିବ, ସାମ୍ନା ଦୁ ଏନ୍ତା ଦିଖୁଛେ, ଯେନ୍ଟା କି ଫ୍ରଣ୍ଟରେ ଗୁଟେ ଟ୍ରାନ୍ସପେରେଣ୍ଟ ବାଲା ଜରି ଲାଗିଯାଇଛେ, ଆଉ ସାଇଡ୍ ଦିଟା ହେଲେ ଏନ୍ତା ନାଚବା କି ତାର ମୁଭିଂ ଥି ବତେଇ ଦେଇଛେ। ତ ଆସ ଦେଖମା କେନ୍ତା କାଁ କାଣା ଅଛେ। ଏଇଟାକେ ଦେଖୁନ୍, ଫାଇନାଲି ଅନବକ୍ସିଂ କରିକିରା ଇତାର ଭିତରେ କାଁ କାଣା ଅଛେ ଆଉ କେନ୍ତା କେନ୍ତା ଅଛେ। ତ ଏଟାକେ ବକ୍ସ ଓପନ୍ କରିଦେମା। ଓପନ୍ କରଲା ପରେ ଆମକୁ ବାହାର କରିଦେବାର ଅଛେ, ଯେନ୍ଟା କି ଇଟା ଦେଖିପାରୁଥିବ କେନ୍ତା ବଢ଼ିଆ ଅଛେ। ଆଉ ଇଥିକା ଆମକୁ ଜରି ବାଲା ଗୁଟେ କଭରଟେ ମିଳିଯାଉଛେ, ଯେନ୍ଟା କି ତାର ଭିତରେ ରୋବୋଟଟା ଅଛେ। ତ ରୋବୋଟକେ ବାହାର କରିଦେମା। ବାହାର କଲା ପରେ ଇଟା ଦେଖିପାରୁଥିବ କେନ୍ତା ବଢ଼ିଆ ଅଛେ। ତ ଇଟା ଦେଖିପାରୁଥିବ, ଇଟା ପଙ୍ଖା ଗୁଟେ ଦେଇଛେ, ଇଟା ହାତ ହେଲେ ଉପର ତଲ ହେବା, ଗୋଡ଼ ହେଲେ ଉପର ତଲ ହେବା। ଇଟା ଅଛେ, ପ୍ଲସ୍ ଇଟା ଗୁଟେ ଦେଖିପାରୁଥିବ ତାର ଗୁଟେ ଷ୍ଟାଣ୍ଡ ଅଛେ, ଯେନ୍ଟା କି ଷ୍ଟାଣ୍ଡଟା ତଲେ ମାଡ଼ବା ଆଉ ରାଉଣ୍ଡ ରାଉଣ୍ଡ କିନିରବା। ତ ଇଟା ତାର ଅନ୍ ଅଫ୍ ସୁଇଚ୍ ଏ, ଇଟା ତାର କଭର ଏ। ତ ଆମେ କଭର ଖୋଲିଦେମା। ତାର ବାଦ ଇନେ ଆମର ସ୍ପିକର ଗୁଟେ ଦେଇ ଦେଇଛେ, ଯେନ୍ଟା କି ମ୍ୟୁଜିକ୍ ଆଏବା। ତ ଆସ ଦେଖମା ଏଟାକେ ବ୍ୟାଟେରୀ ଲଗେଇକରା କେନ୍ତା କେନ୍ତା ଚଲୁଛେ। ତ ପହେଲା ଆମେ ବକ୍ସକେ ଖୋଲିଦେମା। ତ ଏଇଠି ଦେଖିପାରୁଥିବ, ଆମର ତିନିଟା ବ୍ୟାଟେରୀ ଇଥି ହେଲେ ଲାଗୁଛେ, ଯେନ୍ଟା କି AA ର ଏ। ତ ଏଇଟା ବ୍ୟାଟେରୀକେ ଲଗେଇଦେମା। ତାର ବାଦ ଦେଖମା ଏଟା କେନ୍ତା କେନ୍ତା ଚଲୁଛେ। ଆମେ ବ୍ୟାଟେରୀକେ ଏଇଟା ତିନିଟାକେ ଲଗେଇଦେମା। ତାର ବାଦ କଭରକେ ଖାପିଦେମା। କଭର ଖାପଲା ପରେ ଫାଇନାଲି ଆମେ ଏଇ ରୋବୋଟକେ ଦେଖି ସାରଲା ପରେ ଏଖେନ୍ କିଛିଟା ପୁରା ଡିଟେଲ୍ସ ଜାନମା। ଯେ ଆମର ଲାଇଟ୍ ଜଲୁଥିଲା, ପଙ୍ଖା ଫେର୍ ଅଛେ, ହାତ ଗୋଡ଼ ଫେର୍ ଉପର ତଲ ହଉଥିଲା, ପ୍ଲସ୍ ଏଟା ଏନ୍ତା ମୁଭିଂ ହଉଥିଲା। ତ ଏଇଠି ଆମର ଲାଗି ଯାଉଛେ ତିନିଟା ବ୍ୟାଟେରୀ, ଯେନ୍ଟା କି AA ର ଏ। ତ ଏଠି ଆମକୁ ସ୍ପିକର ଗୁଟେ ହେଲେ ମିଲି ଯାଉଥିଲା। ତ ଆପଣମାନଙ୍କୁ ଯଦି ଦରକାର ହେଲେ ଆପଣ ଏଟା ନେଇପାରବେ। ତ ଯଦି କାହାକେ ଗିଫ୍ଟ ଦେବାର ଅଛେ ତ ଗିଫ୍ଟ ଦେବାର ଲାଗି ବହୁତ ବଢ଼ିଆ ଜିନିଷଟେ। ନିଜର ଛୁଆ ଲାଗି ଯଦି ଦରକାର ବେଲେ ଆରାମସେ ଏଇଟା ଘରେ ଛାଡ଼ିଦେଲେ ଛୁଆ ଆରାମସେ ଏଇଟା ଦେଖୁଥିବା ଆଉ ଖେଲୁଥିବା, ଆପଣମାନଙ୍କୁ ଖେଲେଲେ ନି ଲାଗେ। ତ ଏଇଟା ଆପଣମାନଙ୍କୁ ବହୁତ କମ୍ ରେଟ୍ରେ ମିଳିଯିବା। ଆସୁନ୍ ଆମର୍ ସପ୍କେ ଭିଜିଟ୍ କରୁନ୍। ଆମର୍ ସପ୍ଟା ଅଛେ ହେମଗିର୍ ମେନ୍ ବସ୍ ଷ୍ଟାଣ୍ଡ ନେ, ଆଉ ଆମର୍ ଦୁକାନର୍ ନାଁ ହେଲା ପଟେଲ ଗିଫ୍ଟ ସପ୍। ଆଉ ଆପଣ ଯଦି ଦରକାର ବେଲେ କଲ୍ କରିକି ହେଲେ ଆମର୍ନୁ ମଗେଇ ପାରବେ। ଆମର୍ ମୋବାଇଲ୍ ନମ୍ବରଟା ହେଲା 7683920403। ଆସ, ଭିଜିଟ୍ କର। ଆମର୍ ନେ ଏଖେନ୍ ଦଶହରା ଅଫର୍ ଚାଲୁ ହେଲାନ, ଯେନ୍ଟା କି ଆମର୍ ନେ ଏଖେନ୍ 20% ଅଫ୍ ଆପଣମାନଙ୍କୁ ଦିଆଯିବା। ତ ଆସ, ଭିଜିଟ୍ କର। ଜୁହାର।